ହାଏ ସାଙ୍ଗମାନେ, ଜୁହାର, ଜୟ ମା ମାଣିକେଶ୍ୱରୀ। ଫାଇନାଲି ରୁପ୍ରା ଫିଟରପଡ଼ାରେ ଫୁଟବଲ ଟୁର୍ଣ୍ଣାମେଣ୍ଟ ଚାଲିଥିଲା ଯେ ମୁଇଁ ସେନକେ ପହଞ୍ଚି ଯାଇସି। ଦେଖିପାରୁଥିବେ, ଫାଇନାଲି ମୁଇଁ ପହଞ୍ଚି ଗଲି। ପହଞ୍ଚି ଗଲା ପରେ ଦେଖିଦେଲି ଯେ ଲୋକ ଭିଡ଼, କି ଲୋକ ରେ ବୁଆ, ଦେଖିକି କାବା ହେଇଯିବ ଯେ ଲୋକ୍ ଯେ। ତାପରେ ଏଟା ମୁଇଁ ତ ଲାଷ୍ଟ ଆଡ଼କେ ପହଞ୍ଚି ଯାଇସି, ଆରୁ ଟିକେ ପୁରା ଦେଖସି, ଦେଖ ଖେଲ୍ ସରି ଯାଇସି। ଫାଇନାଲି ଏଟା ଆମର୍ ଚିଚର୍ଲା ବାଲେ ୱିନ୍ କରି ଯାଇସନ୍ ଆରୁ ଟଖର୍ଲା ବାଲେ ହାରି ଯାଇସନ୍। ତାପରେ ଏଇଟା ମୁଇଁ ଟିକେ ବୁଲାବୁଲି କରସି, ତାପରେ ଯାଇସି ଷ୍ଟେଜ୍ ପାଖକେ। ତାପରେ ଏଇଟା ଦେଖି ପାରୁଥିବ, ଏଇଟା ଆମର୍ ଚିଚର୍ଲା ଟିମ୍ ର ପ୍ଲେୟର୍ସ ମାନେ, ଆରୁ ସେ ବାଟେ ବସିଛନ୍ ଆମର୍ ଟଖର୍ଲା ଟିମ୍ ର ପ୍ଲେୟର୍ସ ମାନେ। ମୁଖ୍ୟ ଅତିଥି ଭାବେ ମୁନା ମହାନ୍ତି ଦାଦା ଆସିଥିଲେ, ଆରୁ କାଣା କହୁଛନ୍ ଟିକେ ଶୁନମା ଚାଲ। ଧନ୍ୟବାଦ ଦେବି। ମଞ୍ଚରେ ବସିଥିବା ସମସ୍ତ ଅତିଥିଗଣ ମାନକେ ଧନ୍ୟବାଦ ଦେବି। ମୋର ସାମ୍ନାରେ ବସିଥିବା ଚିଚରଲା ଆଉ ଟକରଲା ଦୁଇଟା ଫୁଟବଲ ଟିମ୍ର ପ୍ଲେୟାର୍ସ ମାନକେ, ରେଫରି ଭାଇ ମାନକେ, ମୋର ବଡ଼ ଭାଇ, ସାନ ଭାଇ ମାନକେ, ସମସ୍ତଙ୍କୁ ଧନ୍ୟବାଦ ଦେଉଛେଁ। ଲେଟ୍ ହେଇଥିବାରୁ ଆପଣମାନେ କ୍ଷମା ମଧ୍ୟ ମାଗୁଛେଁ। ପ୍ରତ୍ୟେକ ଜିନିଷରେ ଲେଟ୍ ହେଇଯାଉଛେ ମୋରଟା। ଆକ୍ଚୁଆଲି ଲୋକମାନେ ବସିଥିଲେ ତ କାଁ କର୍ମା। ତ ନିଶ୍ଚିତ ଆକାରରେ ଖେଲ୍, ଫୁଟବଲ ଖେଲ୍ ଗୋଟେ ଭଲ୍ ଖେଲ୍। ସେ ଯେନ୍ ଘଣ୍ଟା 1.5 ଘଣ୍ଟା ଖେଲ୍ ହେସି, ଦର୍ଶକ ବି ବହୁତ ଦେଖସନ୍ ଆର୍ ଭଲ୍ ଖେଲ୍ ବି ହେସି। ସେଥିର୍ଲାଗି ଫୁଟବଲ ଖେଲ୍କେ ସମସ୍ତେ ଭଲ୍ ପାଏସନ୍। କାଏଁ ଆମେ ବି ଗୋଟେ ଫୁଟବଲ ପ୍ଲେୟର, ଇ ଫିଲ୍ଡରେ ନାଇଁ ଖେଲି, ସେ ଫିଲ୍ଡରେ ଖେଲିଛୁ ଆମେ। ଆଉ ନିଶ୍ଚିତ ଆକାରରେ ଆଗକେ ଖେଲନ୍, ଆମର କଳାହାଣ୍ଡି ନାଁ ରଖନ୍ ପ୍ଲେୟର ମାନେ। ଆଉ ଆମର କମିଟିର ଭାଇ ମାନକେ ବି କହୁଛେଁ, ନିଶ୍ଚିତ ଆକାରରେ ଆଇବା ଥର ଇନେ ସେଡ୍ ବନେଇଦେମା, ପଇସା ଦେବି 5 ଲକ୍ଷ ଗୁଟେ, ଆର୍ ଫିଲ୍ଡର ଡିଜାଇନ ବି ଚେଞ୍ଜ ହେବା। ଆପଣ ମାନକେ ନିଶ୍ଚିତ ଆକାରରେ କହୁଛେଁ, 100 150 ଯେତେ ଚେୟାର ରଖବା, ଆର୍ ଥରକେ ଯେନ୍ତା ଆପଣ ଖେଲ୍ ଦେଖବାର ଆଗରୁ ଚେୟାର ମାନେ ସବୁ ପଡ଼ିଯିବା ସବୁଆଡ଼େ। ସମସ୍ତ କମିଟିର ଭାଇ ମାନକେ ମତେ ଡାକିଥିବାରୁ ଆଉ ଥରେ ଧନ୍ୟବାଦ ଦେଇକରି ମୋର ବକ୍ତବ୍ୟ ଶେଷ କରୁଛି। ଦେଖି ପାରୁଥିବ ହୋ, ସିଲ୍ କପ୍ ମାନେ ବୁଆ କେଡ଼େ କେଡ଼େଟା ରେ ମା। ମୋର୍ ଭିଡିଓ ମାନେ ଆପଣ ମାନକେ କେନ୍ତା ଲାଗୁଛେ ଯେ ହୋ ଦେଖବ, ଆରୁ ଆପଣ ମାନେ ଲାଇକ୍ କରବ, ସେୟାର କରବ ଆରୁ କମେଣ୍ଟ କରବ।